କେତେ ହେଲେ ମୋବାଇଲ ଖେଲବୁ ରେ? ମୋବାଇଲ ଖେଲି ଖେଲି ବି ବୋର ଲାଗଲାନ। ଇଆଡ଼େ ଯେ ଘରକେ ଯିବୁ ବେଲେ ଘରେ ଫେର୍ ଗୁଡ଼ା ଶୁନବୁ। ଲକଡାଉନରେ ପୁରା ଜିନ୍ଦଗି ପୁରା ବୋର ହେଇଯିବା, ମା କସମ ବୋ। କେତେ ବଢ଼ିଆ ଦେଖ ଯାଉଥିଲୁ, ଉପରେ ବାଲ୍ କାଟୁଥିଲୁ, ସେ ନାକର ସିଗେନ୍ ସୁଗନା ବି କାଢି ଦଉଥିଲୁ କାଜି ରେ। ଆର୍ ହଁ, ଫେର୍ ମାଲିସ କରି ଦଉଥିଲୁ, କେତେ ମଜା କରୁଥିଲୁ ଦେଖ ତ ତୁଇ ମା। ହଁ ରେ ପିଲା, ତୁଇ ବି ତ ଦେଖ ତ, ସବୁ ବଜାରକେ ଯାଉ, ଆର୍ ଚପଲ ଚୁପଲା ସିଲୋ ଲୁକର, ଛତା ଛୁତି ବି ସାଜୁ। ନିସ୍ତା କରୁଛୁ ବୋ, ସୋଚ ସୋଚ କି। ହେ ବୋ ପିଲା, ତୁଇ ବି ଖରାପ ଭାବସୁ ଯେ। ହଁ ରେ ପିଲା, ଏନ୍ତା ବୋର ହେମା ବେଲେ କାହିଁ ଗୁଟେ ଯଉଁ। କାହିଁ ମା ଦେଖ। ଲେତି ଲୁତା ଟେ ଖାଇ ଯଉଁ। ଲେତି କି ମା? ହେ। ର, ଫୋନ କର ତ ସେଟାକେ। କାଏ, ଗଚଡୁ କେ? ଗଚଡୁ କେ ଫୋନ କର, କେନ ଅଛେ ଯେ? ଗଚଡୁ କେ ଫୋନ ଟିକେ କରବାର ପଡବା, କେନ ଅଛେ ବାଜି। ଠିକ କର, ମତେ ରିଚାର୍ଜ ନାଇଁ ହୋ। Bring the action. ହଁ, ହ୍ୟାଲୋ। ଏ ପାନ, ଲେତି ଖାଇ ନାଇଁ ଯାଉଁ କେଁ? ଆବେ, ଲେତି ଖାଇ ଯାସନ୍ କେ ବଡ଼ା, ଲେତି ଚୁହି ଯାସନ୍, ଆରୁ ମୁଇଁ କେନ୍ତା କରି ରହି ଯାତି ବେ, ଲେତି ଚୁହି ଅଟକି ଯିମି ବେ, ଅଟକି ଥା। ଜଲଦି ଆ, ସବେ ପଲେଇ ଆଇଲେ ନ ହେଲା, ତୁଇ ଜଲଦି ଆ। ହଁ, ଠିକ୍ ଅଛି, ମୁଇଁ ରଖୁଛେଁ ହେଲା। ହଁ, ହଁ, ଠିକ୍ ଅଛି। ଲେତି ଖାଇ ଯାଉଛେଁ, ବୁଆ ଗୋ, ହରେଇ ଦେଲୁ କାଏଁ ଯେ, ଯେନ୍ତା ନି ଆନି ଦିଏ, ଗୁଠେ ନି ଆନି ଦେ ରେ ବାବୁ, ଥାପି। ଆୟୋ ରେ ମା। ଜାଗା ମଝି ବବାର୍ ଲାଗି ମୁଇଁ କିଛି ବି କରିପାରେ। ଏ, ବସ ବେ। ଚମକେଇ ଦେଲୁ ନ ବୋ ତୁଇ। ଏ ଭାଇ, ଦୁଇ ଲୁକେ କାଣା ଅଛୁ ବେ? ଆର୍ ଶୁନେ ସବେ ଘୁରି ଗଲୁ ନା, ଜଲଦି ଆ, ଜଲଦି ଆ, ପାନ, ଜଲଦି ଆ। ଅଟକୁ, ପାଗଲ ପ୍ରେମୀ କେ ଫୋନ କରୁଛି। ପାଗଲ ପ୍ରେମୀ କେ ଫୋନ କରୁଛି ଜଲଦି। ଲେତି ତୁଇ ଯିମା ବୋଲେ ଜଲଦି ଜଲଦି ଫୋନ କର ପିଲାମାନଙ୍କୁ। ଫୋନ କର, ଫୋନ କର। ହ୍ୟାଲୋ, କେନ ଅଛୁ ରେ? କେନ? ହଁ, ଠିକ ଅଛି, ଆ। ନାରୀ ମାୟାନୁ ହେତାକେ ଦୂରେ ରହ ବୋଲିକରି କହବ ଭାଇ, ଟୁକେଲ ଧନ୍ଦାରେ କାଁ? ହଁ, ହଁ, ସରି, ସରି, କହ, ବେକାର। ଆରେ ଭାଇ, କଥାରେ ଅଛେ, ନାରୀ ମାୟା ହେବ ବାୟା, ବୁଝିଲୁ? ବହୁତ ଥର ମନା କଲି ନ ହେତାକେ ବୋ। ମାନବା କାଁ ହେ, ଭଲ ତେ ମନା। ଶୁନ, ଗୁଟେ କାମ କରୁ ଚାଲ, ଲେତି ଲୁତା ଚୁହି ଯିମା ଚାଲ, ଆରାମ ସେ ଖରା ମାସରେ ରେ ଭାଇ, ତଣ୍ଟିକେ ଥଣ୍ଡା ହେଲେ ତ ଟିକେ ମିଲବା ବେ ବେଡ଼େ। ହେଁ? ମାଜା ତ ନାଇଁ ପିଇ ପାର, ଅକାତ ନ ହେତେ କାମ କରି ବେକାରୀ ହେଇକରି ପଡ଼ିଛ, ହେଥିର୍ ଲାଗି ଚାଲ ଲେତି ଲୁତା ଚୁହି ଯିମା। ଆର୍ ଗୁଟେ କଥା ଶୁନ, କାଣା? ହୁଡ଼ା ଖାବାର ଫୁଲ ଚାନ୍ସ ଅଛେ ତ ଭାଇ, ହୁଡ଼ା ନାଇଁ ଖାଇଲା ବିଲକୁଲ ମଜା ନାଇଁ ଲାଗେ, ହୁଡ଼ା ନାଇଁ ଖାଇଲା ମଜା ନାଇଁ ଲାଗେ। ମଜା ଲାଗ୍ବା। ହଁ, ଚୁରାବୁ, ହଁ, ହୁଡ଼ା ଖାଇବୁ। ହଁ, ହୁଡ଼ା ନାଇଁ ଖାଇଲା ଭଲ ନାଇଁ ଲାଗେ। ଚାଲ, କେନ ଅଛେ ସେ ପାଗଲ ପ୍ରେମୀ? ଆରେ, ଆଉ ଯା ମାରା। ଏ, ର ତ, ର, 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 ସେ ବେଡ଼ା ଅଛୁ, ବେଡ଼ାକେ ନେଇକରି ଯିମା। ଆରେ, ବେଡ଼ାକେ ନେଇକରି ଯିମା। ତା ବଢ଼ିଆ ଶିକାର ହେତାକେ ନେଇକରି ଯିମା। ଡରାମା ଏଣ୍ଟରଟେନମେଣ୍ଟ ଲାଗି ନେଇକରି ଯିମା। ମଜା ଲାଗ୍ବା ରେ। ମୁଇଁ ତାକେ ବେଡ଼ା ବନେଇକରି, ବକରା ବନେଇକରି ମୁଇଁ ନେମି ହେଲା। ଆସିଦିଅ, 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 ପଲା କରିଥ। ଏ ପିଲେ, ସେ ମୋର୍ ପୁତୁରାକେ ଦେଖଲ ନା ରେ? ପୁତୁରା, ତୋର୍ ସେ ଏଡ଼େ ଏଡ଼େ ପୁତୁରା। ହଏ, ହଏ। Oh my God! Oh my God! Oh my God! କାଇଁ ଗଲା? ଏ ତ ଆମ୍ ଖାଇଯାଇଛେ। ଆମ୍ ଖାଇଯାଇଛେ ସେ। ଇଆଡ଼େ ଆମ୍ ଖାଇ ଏକଲା ପଠେଇ ଦେଇଛୁ। ତୋର୍ ଗୁଟେ ବିବେକ୍ ନାଇଁ ନ, ତୋର୍ ଗୁଟେ ରେସ୍ପନ୍ସିବିଲିଟି କରବାର ଜିନିଷଟେ ନାଇଁ ନ, ହେଁ? ତୁଇ ଗୁଟେ ଶିକ୍ଷିତ ଆଗେ, ଅଶିକ୍ଷିତ ଆବେ। ହେଡ଼େ ଛୁଆ ଗୁଟେ ଛାଡ଼ି ଦଉଛୁ ଏକଲା, ହେ କେନ୍ତା କରବା, ହେଁ? ଏ ପିଲେ ମତେ ନିଅ, ଆନି ଦିଅ, ଆନି ଯିମା। ଛୁଆ ଚୋର୍ ମାନେ ପଳାଇ ଯାଇଛନ୍, ତୁଇ ଜାନିଛୁ କି ନି କଥାଟି? ଛୁଆ ଚୋରର୍ କଥା ନାଇଁ କହବ ରେ ବାବୁ ମାନେ, ଏଟା ଭୂତ ବାହାରିସି। ତୋର୍ ଗୁଆର ସତ୍ରୀ ବାହାରିସି, ଛୁଆ ମାନକୁ ଡରଉଛ। ତମେ ବି ଡରଉଛ କାଁ ହେଲା ଯେ ଦାଦା ଅଛି ଆର୍ ତମେ ଡରଉଛ ସେନେ, ଆର୍ ତୁଇ ବି କାଣା ଛୁଆ ମାନକୁ ଡରଉଛୁ ଭୂତ ଭୂତା ବୋଲିକରି, ଆଁ? ତୋତେ କିଏ କହିଥିଲା ଯେ, ଆଁ? ମକାରୁ କହିସି ବରା। ମକାରୁ କହ କି ଟେକାରୁ କହ, ଆମ୍ ଖାଇଯିବାର ପ୍ରୋଗ୍ରାମ ଅଛେ, ତୁଇ ଫେର୍ ଡରାବୁ ବୋଲେ ହେବା କେଁ? ଏ, ମତେ ନିଅ, ମୋର୍ ପୁତୁରା ଜ୍ଞାନ ମାଚା ନବେ। ଖାସ୍ କରି ତୋର୍ ଲାଗି ବୋଲିକରି, ତୋର୍ ଲାଗି ଆମେ ହେ ଭୂତିଆ ଜାଗାକେ ଯିବାର୍ ଲାଗି ରିସ୍କ ଉଠାମୁ ହେଲା। ହଁ, ଚାଲ, ମୋର୍ ବାପ, ଚାଲ। ଖାସ୍ କରି ତୋର୍ ଲାଗି, ଇଟା ଜୁହାର ମୁଡ଼ିଆ କଲେ ନାଇଁ ଚଲେ, ଖାସ୍ କରି ତୋର୍ ଲାଗି ହେଲା, ତୋତେ ଆମେ ଜାନିଛୁ ନେ, ଚିହ୍ନାର୍ ଜନାର୍ ବୋଲିକରି ଆମେ ତୋର୍ ସାଙ୍ଗେ ଯିମୁ ବୋଲି। ଯିମୁ ବୋଲି। ଆମର କିନ୍ତୁ ଏନ୍ତା ସଉକ୍ ନାଇଁ ନ, ବୁଝଲୁ? ଡର ଲାଗେ, ସଉକ୍ ଲାଗେ, ଗୋଟେ। ହଁ, ବେଲେ ତୁଇ ଚାଲ୍, ଆଗେ ଆଗେ ଚାଲୁ ଦେ, ଆମେ ତୋର୍ ପଛେ ପଛେ ଯିମୁ ହେଲା। ଚାଲୁ ଦେ, ଚାଲୁ ଦେ, ଚାଲୁ ଦେ। ଆଗାଡ଼େ ନାଇଁ ଦିସ୍ ତୁଇ, ବୁଝଲୁ? ଏ, ଦେଖୁଛ ଭାଇ? ଡରାଡରି ନାଇଁ କର ବେଲେ, ଭୂତ ଫୁତ କିଛି ନାଇଁ ନ ବେ, ହେ ବେଡ଼ା। ହେ ବେଡ଼ା କଥା। ହେ ବେଡ଼ାକେ ନେମା। ଢେକେଲ ଢୁକଲା ମରେ କର୍ମା, ଆମ ମୁଇଁ ଝଡ଼ କର୍ମା, ବୁଝଲୁ? ଆର୍ ବାକି କିଛି ନାଇଁ। ଚାଲ, କେଚି କୁଚା କରି ଆମେ ବି ଚାଲ। ଆର୍ ଗୁଲାଦୁକେ ଫୋନ କଲେ ହେବା କାଏଁ ରେ? ର, ଫୋନ କଲା କରି ହେବା, ହେବା। ମୋର ତ ରିଚାର୍ଜ ନାଇଁ ନବୁ। ଏ ପାଗଲ ପ୍ରେମିକ, କଣ କରୁଛୁ ଇନ ଏଟା ତୁଇ? କାଁ ହେଲା ବୋ? କାଁ କରୁଛୁ ଏଟା? ଦେଖୁଛୁ କି ନି, କଥା ଲାଗୁଛେଁ। କଥା ଲାଗୁଛେ, ପ୍ୟାର ରେ ନାଇଁ ମାତ ରେ ଭାଇ, ହ୍ୟାଲୋ, ନାଇଁ ମାତ। ହ୍ୟାଲୋ, ରହ ଟିକେ ରହ। ଜାନୁ, ଟିକେ ଲାଇନରେ ରହ ତ, ସାଙ୍ଗ ମାନେ ଆଇଛନ୍। ଜାନୁ। ଜାନୁ। ଆରେ ଭାଇ, ଶୁନ, ପ୍ୟାର ଗୁଟେ ପୁରା କେଚରା ଏ, କାଣା ଏ? କେଚରା ଏ। କେଚରା ଏ। ତ ହେତାକେ ଦିଲ ରେ ନାଇଁ, ଡାଇରେକ୍ଟ ଡଷ୍ଟବିନ ରେ ଜାଗା ଦେବାର କଥା। କେନେ ଜାଗା ଦେବାର କଥା? ଡଷ୍ଟବିନ ରେ ଜାଗା ଦେବାର କଥା। କାଁ ରେ ଭାଇ, ପ୍ୟାର ହେଇଯିସି। ଏ ନି ତ କେଚରା ଏ ରେ ଭାଇ, ଏତାକେ ଦିଲ ରେ ଜାଗା ନାଇଁ ଦେ, ଡାଇରେକ୍ଟ ଡଷ୍ଟବିନ ରେ ଫିକେଲ ମାରେ। ଏ, ରହ ତ, ଆୱା ନାନୀ, ରଖ, ଫୋନ କାଟ, ପଛେ ଫୋନ କରବ। ଆୟୋ ରେ ମା। ଆରେ ଶୁନ, ଲେତି ଖାଇଯିବୁ କି? ଲେତି, ଲେତି ନେ ଖାଇଯିବୁ କେ ରେ? ଲେତି ଖାଇବାର ମନ ଅଛେ, ଆରେ ଫେର ଗପୁଛେ, ତତେ ଫେର ଫୋନ କଲୁ ନା। ଚାଲ, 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 ଚାଲ। କାହାକେ ନି ଛାଡ଼େ। ଗୁଟେ ନା ମାରିଦେମି। ବାଃ, ଗଛେ ତ ଗଛେ ଲେତି ଛାଇ ହେଇଛେ ରେ। ଲାହା ଥିପି ଗଲାନ ରେ। ଆର୍ ନି ଦେଖୁନ ପିଲେ, ଚାଲ ନ ଜଲଦି ଖାଇମା ଯିମୁ। ଏ, ମୁଇଁ ବସ୍ ଏ, ସଭେ ଚଢ଼, ମୁଇଁ ବସିଛେଁ, ମତେ ଆନିକରି ଲେତି ଦେବ, ମୁଇଁ ଖାଇମି, ବୁଝଲା? ମୋର୍ ପୁତରା କାହିଁ ଗଲା ରେ ବୁଆ? କାହିଁ ଗଲା? ରହ, ତୋର ପୁତରା କାଁ ହଜି ଯିବା କାଁ? ଗଛେ ତ ଆମେ ବି ନେଇ ଦେମା ତୋର ପୁତରା କେ, ଖୁଜମା ରହ, ଏଖେନ୍, ଏ, ଚଲ ବା, ଚଲ ଝରବ ଚଲ। ଏ ବାବୁ, ନାଇଁ। ଏ, ଯ ବେ ଯ। ଏ, ଆମ ମାନେ ଆନ, ତେବେ କାଣା ଛିଆ ଉଠି। ଏ ପିଲେ, ସେ କାଇଁ ନାଇଁ ଡରେଇ ନା, ଭୂତ ବାହାରିଛି ରେ। ତୋର ବୁଆର ସତରି ବାହାରିଛି, ତୁଇ ତ ବଡ଼ା ଜାଣିଛୁ, ଭୂତ ବାହାରିଛି। ଇ ମା ଷ୍ଟାର ପ୍ଲସ୍ କେ ବେକାର ଭରି କରା ନା, ପୁରା ଆମ ଲେତି ତୁଇ ଆନେ ଦେନେ ନା ସେଇ ନ ମା। ଏ ମୋର୍ ପୁତରା କେ ଲୁରାବ। ଏ ଭଗବାନ। ଏ ମୋର୍ ପୁତରା କେ ଲୁର ରେ। ମୋର୍ କଥା ମାନ ରେ, ଏଟା ଭୂତ ବାହାରିଛି ରେ ପିଲେ, ଲୁର ରେ ମୋର୍ ପୁତରା କେ, ଲୁର। ଜଲଦି ଭାଗବା ରେ, ଏନେ ଲୁର ରେ ମୋର୍ ପୁତରା କେ, ଲୁର। କାଇଁ ହେଲା ରେ? ଏ, ଜାନ୍ ଜୀବନ ଲଗେଇ ଦିଅ ପିଲେ, ବାକି ମତେ ଲେତି ମିଲବାର କଥା। ଆସଲେ ଡାକିଛ ଫୋନ କରି କରି, ଲେତି ଯଦି ନାଇଁ ପାଇମି ବେଲେ ଛାଡ଼ମି ନା। ଏ, ତୁଇ ଭୂତ ଭୂତ କରି କରି ନାଇଁ ଡରଥା, ମୋର୍ ଦିମାଗ ନାଇଁ ଚାଟ ତୁଇ, ବୁଝଲୁ କି? ଡରେଇ ଦଉଛେ, ଲେତି ଗୁଟେ ନାଇଁ ଖାବାର ଡରାବୁ ବେଲେ କେନ୍ତା ହେବା ରେ? ଏ, ପାଇଲା କି ନି ଭାଇ? ଗୁରୁ, ହାଁ? ଗୁରୁ, ଆଦେ ଗୁରୁ ଆନଲି। ଭିତରେ। ଏ, ଇତାର ଫାଲେ କାହିଁ ଗଲା ବେ? ମୂଷା ଖାଇଥିବା ଆଜ୍ଞା। ମୂଷା ଖାଇଥିବ, ମୂଷା ଖାଇବା ତତେ ମତେ ଦେବୁ। ନିକଲ, ନିକଲ। ଏ ଆର୍ ପାଲେ ଆନବୁ ହେଲା। ମୂଷା ଖାଇଛୁ କି ଯେ ଖାଇଥିବ, କେତେ କଷ୍ଟ ପାଇଛେ। ଭୂତ ଅଛେ ରେ। ହଁ, ବୋ, ଖାଇଦେ, ପହଲା ରହ। ଏ ବୋ, ଏ ବେଟା ଫେର୍ ବେଡ଼ା ଫେର୍ କେନ୍ ଆଡ଼େ ପଳେଇ ଗଲା ବେ? ତାର୍ ପୁତରାକେ ଖୁଜଲା ସୁରେ ତାର୍ ନା ବି କେନ୍ ଆଡ଼େ ହଜି ହୁଜା ଗଲା କେନେ। ହଁ ଯେ, କାଣା କଥା ଅଛି, ଆମକୁ ଲେତି ଖାବାର ଅଛି, ଆମେ ଲେତି ଖାଇ କରି ଯିମୁ। ଏ, ଜଲଦି ଜଲଦି ଝାଡ଼ା ଆସଲେ। କେତେ ବେଲ ଲାଗ୍ବା? ମତେ ଝୁମରା ଲାଗଗଲାନ ବେ, ଜଲଦି ଆନ ବେ। କେତେ ବେଲେ ଆନବେ ଯେ ଲେତି ଇଥର ଖାଇ ଖାଇ ନି ହେନ କେନ୍ତେ? ନୁନୁ ପଲେଇ ଆବାରେ ସଲେ ଜଲଦି ଆନ। ରହ ନ ବେ। ଓହୋ, ଲେତି ଏ। Thank you. ଲେତି ଗୁଟେ ଚୁହିବା ଲାଗି ପୁରା ତରସି ଯାଉଥିନି। Thank you ରେ। କାଁ ହେଲା ବେ? କିଏ ତ ନେନ, କାଁ ହେଇଗଲା ଏଟା? ମୁଇଁ ବି ସତ ସତ ଡରି ମରୁଛେଁ, ସତାର ରେହମ୍ ଆଇଗଲା କାଁ ସେ ମତେ। କିଏ ନେନ, ଭୂତ ଭୂତ ଆଇଲେ, କୁସ କାଟ ନାଇଁ ଦେଖେ, ଦେଖେ, ହାଲୋ ଲୟା ବୋଲ ଦେମି ତ ଭୂତ ବି ପଲେଇ ଯିବା। ଏ, ଜଲଦି ବେଟା ବୁଟି କର, ସଲେ ପଲାମା ଜଲଦି। ତ ଗୁଟେ ଆମ୍ ନି ମିଲବାରେ, କାହିଁ ହେଇଗଲା ଆମ୍ ମାନେ? ହାଁ? ହାଁ? ଘରେ ପାନି ଆମ୍ ଦି। କାଁ ହେଲା ଲୋ, କିଲା ହଉଛ ରେ? ଚୋପଡ଼ି ତ ସରେ। ଏ, ପଲା ରେ। ଆରେ, ପାଇବନି। ଏ, ରାହୁଲକେ ଡାକ, ଜଲଦି, ଜଲଦି, ଆସିଲେ ବଡ଼ା ଡର ଲାଗଲା। ଯେ ରଡୁଥିଲେ ରଡୁଥୋ ପା, ମୁଇଁ ଲେତି ପଇସା ଖାଇଦେବି ନା। ଚୁପ୍, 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 ଚୁପ୍ ପଡ଼, ଶଳା ଦାଦା ନେ ଡରବାର, ତମେ ମାନେ କାଁ ଡରୁଛ? ଏ, ଏ, ହାତ କର। ଏ, କିଏ ନା ଡରଲା? ମୁଇଁ ଯାଦୁଟେ ଜାନିଛେଁ, ମୁଇଁ କହୁଛେଁ ରହ। डिवाइस का सो डिवाइस का, बुम चिक चिक बुम। ଏ ବେଟା, କାହାରି ଦରବାର ଦରକାର ନାଇଁ ହେଲା। ମୁଇଁ ଅଛେଁ ରହ। କେନ୍ତା ଏଟାକେ କରା ହେବା ଯେ। ଏ ବେଟା, ମତେ ଛାଡ଼ିକରି ପଲେଇ ଗଲେ ଭୂତ ଆଜ୍ଞା। ଭୁଲ୍ ହେଇଗଲା ଆଜ୍ଞା, ଆମ୍ ଗୁଟେ ତ ଖାଇଯାଇଥିଲି, ବେଶୀ କାଣା ଭୁଲ୍ କରିଥିଲି ଆଜ୍ଞା? ତତେ ଭୁଲ୍ ହେଇଗଲା ଆଜ୍ଞା। ना छाड़ेंगा। କେବେ ନାଇଁ ଆଏଙ୍ଗା। मारी देंगा। ନାଇଁ ଆଏଙ୍ଗା ଆରୁ। ଆମର ଯଦି ଆମ୍ ଖାତି आता है। ଜୀବନ୍ତ ମାରି ଦେମି ଆଜ୍ଞା। ତତେ ନାଇଁ ଛାଡ଼େଙ୍ଗା। ଏ ବାବୁ ଆଜ୍ଞା। ମାରି ଦେଙ୍ଗା। ଆମର୍ ଜାଗାକେ କାକେ ଆସିନା ଦିଏ। ଯିଏ ଆଏଲା, ତାକେ ମାରିଦେମି।